ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ। ଆଜି କାର୍ତ୍ତିକ ପୁନେଇ, ଆମେ ଡଙ୍ଗା ହୁଲି ଆଇଛୁଁ। କେତେ ଭିଡ଼୍ ହେଇଛନ୍ ଦେଖୁନ୍। ଇନ ବିକ୍ରମ ଛକ୍ ପାଖେ ଇଟା ମହାହୋମ ଯଜ୍ଞ ହଉଥିଲା। ଚାଲୁନ୍ ମନ୍ଦିର୍ ଯିମା। ଦେଖୁନ୍, ଇଟା ବିକ୍ରମ ଛକ୍ ଆଗକେ ଡେଲି ମାର୍କେଟର ରାମ ମନ୍ଦିର୍। ବଲାଙ୍ଗୀରକେ ଆଇଲେ ଆଇବେ ଆମର୍ ରାମ ମନ୍ଦିର୍କେ। କେତେ ଭିଡ଼୍ ହେଇଛନ୍ ଇନ ଭି। ଚାଲୁନ୍ ଯିମା ପହରି ଦେଖି। ପହରି ଟିକେ ଦୂର୍ ଥିସି ଆଉ ଇଟାରେ ସଜା ହେଇଛେ, ଦେଖୁନ୍। ପାକେ ଆନାନ। ଦେଖୁନ୍, କଲସି ମାନେ ରଖା ହେଇଛେ। ପଲେଇ ଆନା ଆମର୍ ରାମ ମନ୍ଦିର୍କେ। ଦେଖୁନ୍, କେନ୍ତା କୀର୍ତ୍ତନ କରୁଛନ୍। କେତେ ଭିଡ଼୍ ହେଇଛନ୍ ଦେଖୁନ୍। ବହୁତ ସାରା ଭିଡ଼୍ ହେଇଛନ୍। ଆପଣମାନଙ୍କୁ ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ସେୟାର କରବାର୍କେ ନାଇଁ ଭୁଲବେ। ଆଜିର୍ ଲାଗି ଏତ୍କି ରହୁଛେଁ। ଜୁହାର, ଜୟ ମା ସମଲେଇ।